ନମସ୍କାର ଦର୍ଶକ ବନ୍ଧୁ, ମୁଇଁ ସମ୍ବଲପୁରିଆ ଟେଡି ବ୍ଲଗର। ତ ମୁଇଁ ଆଜି ଆଇଛେଁ କଳାହାଣ୍ଡି ଉତ୍ସବ ଦେଖବାର୍ ଲାଗି ଭବାନୀପାଟଣା। ତ ଫ୍ରେଣ୍ଡସ୍, ଆସ ମୁଇଁ କାଣା କାଣା ଦେଖଉଛେଁ ଆପଣମାନକେ। ତ ଇଆଡ଼େ ଯିମା କି ସିଆଡ଼େ ଯିମା, ଆଗେ ଆରମ୍ଭ କର୍ମା, ଦେଖ ଟିକେ। ତ ଫ୍ରେଣ୍ଡସ୍, ପହଲା ତ ଆମେ ବିନାୟକ ଭଗବାନରୁ ଆରମ୍ଭ କରସୁଁ ଭିଡିଓଟା। ତ ଫ୍ରେଣ୍ଡସ୍, ଦେଖି ପାରୁଥିବ, ବୁଆଗୋ, ଯେନ୍ ବାଟେ ଦେଖଲେ ବି ଆଁଖ୍ ତିତଲି ଯାଉଛେ, ଇଆଡ଼େ ବି ଦେଖବି କି ସେ ବାଟେ ଦେଖବି, ମୁଇଁ ବି ଭୁକୁଆ ହେଇଯାଏସି। ତ ଆପଣମାନେ ବି ଟିକେ ଦେଖିଦିଅ। ତ ଫ୍ରେଣ୍ଡସ୍, ଇନ ଦେଖି ଦେସି ଯେ ଗୋଟେ ଆଲବମ୍ ସୁଟିଂ କରୁଥିସନ୍। ଦେଖି କରି ରହି ନି ପାରେ, ମୋର୍ ଗୋଡ଼ ହାତ ବି ଥର ଥରି ଯାଏସି, ନାଚବାକେ ଏତେ ଇଚ୍ଛା ଲାଗ୍ସି ଯେ। ମୋର୍ ଗେଟଅପ୍ କେ ଦେଖି କରି ପ୍ରଡ୍ୟୁସର, କ୍ୟାମେରାମ୍ୟାନ ମାନେ ଦେଖି କରି ରହି ନି ପାରନ୍, ତ ମତେ ବି ଗୋଟେ ସୁଟିଂ ନେ ମିଶେଇ ଦେସନ୍। ତ ଫ୍ରେଣ୍ଡସ୍, ଦେଖୁଥିବ ମୁଇଁ କେନ୍ତା ନାଚି ଦଉଛେଁ। ଇଆଡ଼େ ଦେଖ ଟିକେ, ମୁଇଁ କାନ୍ ଧରି କରି ହଲି ହୁଲା ଦଉଛେଁ। ତ କେତେଟା ଲୋକ୍ କହେସନ୍ ଯେ ଡାନ୍ସର ମାନେ ନାଚି ନି ଜାନବାର୍ ବୋଲି କରି। ଇ ଭିତରେ ମୁଇଁ ମଉକାର ଫାଇଦା ଉଠେଇ ଦେସି, ହିରୋଇନ କେ ଦୁଇ ତିନି ଥର କିନ୍ଦରେ ଦେସି, ଆର୍ ହିରୋଇନ କେ ପ୍ରପୋଜ ମାରି ଦେଇ କରି ହିରୋଇନ କେ ମୁଇଁ ନେଇ ଯାଏସି।